ଭଟଲି ନିର୍ବାଚନ ମଣ୍ଡଳୀ, ଭଟଲି ନିର୍ବାଚନ ମଣ୍ଡଳୀର ଅନ୍ତର୍ଗତରେ ଆସୁଥିବାର ସୋହେଲା ବ୍ଲକରେ ଚାକିରି କରୁଥିବାର କାର୍ଯ୍ୟରତ ଚେୟାରମ୍ୟାନ ମ୍ୟାଡମଙ୍କର ଲାଗି ଆଜ୍ ଗୁଟେ ସେପାରେଟ ଅଧ୍ୟାୟଟେ ନିର୍ମାଣ କରବାର କେ ପଡଲା। ମୋର ପ୍ରିୟ ଦର୍ଶକ ବନ୍ଧୁ, ଏଥିର୍ ଲାଗି ମ୍ୟାଡମକୁ ଚାକିରି କରୁଛନ୍ ବୋଲଛେଁ, କାଁ କରି ବୋଲେ 15,000 ଟଙ୍କା ଆପଣ ଦରମା ପାଉଛନ୍ ଆଜ୍ଞା। ଆର୍ ଏଥିର୍ ଲାଗି ଆପଣଙ୍କୁ କହେବାର କେ ପଡଲା ଯେ ଆପଣ ଜଣେ ମହିଳା ଆନ୍, ମା ଆନ୍, ଭଉଣୀ ଆନ୍, ଆମେ ନାରୀ ଜାତକେ ସବୁବେଲେ ସମ୍ମାନ କରସୁଁ। ଆମେ ବିରୋଧାଚରଣ ଆପଣଙ୍କର କେଭେ ନାଇଁ କରି, କୌଣସି ଅଧ୍ୟାୟରେ ସୋହେଲା ବ୍ଲକ ଚେୟାରମ୍ୟାନକେ ଆମେ ପକ୍ଷଭୁକ୍ତ କେଭେ ନାଇଁ କରି। କିନ୍ତୁ ଆମର କରବାର ଆଗରୁ ଆମର ପିଲାକୁ ଡାକିକରି ତାକର ଚେମ୍ବରକେ ମୋର ବିରୋଧରେ ଗୁଡ଼ାଏ ଗୁଡ଼ାଏ କଥା ସୋହେଲା ବ୍ଲକ ଚେୟାରମ୍ୟାନ କହିଥିବାର ମୋର ପାଖେ ପ୍ରମାଣ ଅଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ସେ ଯାହା ବି କହିଲେ, ଜଣେ ମହିଳା ମାନ, ଆମର ନାନୀ ବହେନଟେ ଆନ୍, ଆମର ମାନତା ଲୋକଟେ ଆନ୍, ଆମେ ସେ କଥାକେ ତାକର ଖରାପ ନାଇଁ ବୁଝବା। ଆପଣ ଜଣେ ବ୍ଲକ ଚେୟାରମ୍ୟାନ ଆନ୍, ଏଥିର୍ ଲାଗି ଆମକୁ ଏଇ ଅଧ୍ୟାୟ ସୃଷ୍ଟି କରବାର କେ ପଡଲା ଚେୟାରମ୍ୟାନ ମ୍ୟାଡମ, ଯେ ଆପଣ ସିରଗିଡ଼ାର କାର୍ଯ୍ୟରତ ଯେନ୍ ନୌକରି କରଛନ୍, ସମିତି ନୌକରି, ସେ ଆଜ୍ଞାକୁ ସ୍କୁଲର କାମ ବାବଦରେ ଇଞ୍ଜିନିୟରକେ ଡାକିକରି ଚେୟାରମ୍ୟାନ ଆଜ୍ଞା ପ୍ରେସର ଦେଇଛନ୍ ଯେ ସ୍କୁଲର କାମଟା ସମିତି ମେମ୍ବର କରବା। ଠିକ ଅଛେ, ଗାଁର ବିକାଶ ହଉ, ସ୍କୁଲର କାମ ହଉ, ଏଟା ଆମେ ସମସ୍ତେ ଚାହୁଁଛୁ। ଗତ ଥର ବି ଆଜ୍ଞା ଆମେ ସୂଚେଇ ନେବାର କେ ଚାହୁଁଛେଁ, ସେହି ସମିତି ମେମ୍ବର ତାକର ସାଙ୍ଗେ ଜଣେକେ ଧରିକରି ଶ୍ରୀଗିଡ଼ା ଗାଁର 7 ଲକ୍ଷ ଟଙ୍କାର ଗୁଟେ ବିଲ୍ଡିଂ କାମ କରିଛନ୍। ଆର୍ କେନ୍ ପ୍ରକାରର କାମ କରିଛନ୍, ଇହାଦେ ବି ତାର ମୂକ ସାକ୍ଷୀ ଅଛେ। ଚେୟାରମ୍ୟାନ ମ୍ୟାଡମ ବିଡିଓକେ ଧରିକରି ଆସୁନ୍ ଆର୍ ଦେଖିନେବେ ଯେ ଏତେ ତରବରିଆ ହିସାବେ କାମ କରିଛନ୍, ଯେନ୍ଟା କି ଟାଇଲ ମାନେ ତଲୁ ହିଟି ଯାଉଛେ, ଲଗା ହେଇଥିବାର ଷ୍ଟିଲ ରେଲିଂଟା ବି ଲଗ ଲଗଉଛେ, ପୁରା ପୁରା ନିମ୍ନମାନର ଆର୍ 2 ନମ୍ବରର କାମ କରିଛନ୍। ଠିକା କରି କରି ପଇସା କମାବାର କେ କାମ କରିଛନ୍। ସେଥିର୍ ଯେନ୍ 4 ଲକ୍ଷ ଟଙ୍କା ଅଗଲି ଯାଇଥିଲା, ଆଜକା ଗୁଟେ ବରଷ ବିତି ଗଲା ପରେ ବି 4 ମାସ ତଲେ ଗାଁର କିଛି ଗୁଟେ ଯୁଡ଼େ ପିଲାକେ ଧରିକରି ଗଣ୍ଡଗୋଳ ପରିସ୍ଥିତିଟେ ସୃଷ୍ଟି କରିକରି ସିରଗିଡ଼ାର ପଞ୍ଚାୟତର କାର୍ଯ୍ୟରତ ସମିତି ମେମ୍ବର ବାବୁ ସେଇ ସ୍କୁଲ ବିଲ୍ଡିଂକେ ଭାଙ୍ଗିଛନ୍, ଯେନ୍ଟା କି ଗତ ଥର ପଟ୍ଟନାୟକ ଜେଇ ଯେନ୍ ଥିଲେ ତାହାକୁ ଡାକିକରି ମୁଇଁ ନିଜେ ଦେଖେଇଥିଲି ଯେ ଯେନ୍ ପ୍ରକାରର ପୁରୁଣା ବିଲ୍ଡିଂଟେ ଇଟା ଧସକି ଗଲେ ଆମର ଛୁଆ ପୁତା ମରିଯିବେ ଆଜ୍ଞା, ଯଦି ଫଣ୍ଡ ଅଛେ ଦୟା କରି ଇଟାକେ ରିପେୟାର କରାଯାଉ। ସେ କାଣା କଲେ, ସମିତି ମେମ୍ବର ସେ କାମ କରିବ, ସେ ବି କହୁଥିଲେ ଆଜ୍ଞା ଯେ ଚେୟାରମ୍ୟାନ ମ୍ୟାଡମ ମତେ ପ୍ରେସର ଦଉଛନ୍ ଯେ ଇ କାମଟା ସମିତି ମେମ୍ବର କରବେ। ଠିକ ଅଛେ, କରୁନ୍, ଆମର ଆପତ୍ତି ନାଇନ। ଗାଁର ବିକାଶ ଧାରା ହଉ, ପାର୍ଟି ଫୋରମ ଯେ ଯେନୁ ଥିଲେ ବି ସେ କଥା କିଛି ଫରକ ନାଇଁ ପଡେ, କିନ୍ତୁ ପ୍ରତ୍ୟେକ ଗାଁର ବିକାଶ ସାଧି ଦଉ, ଏଇଟା ଆମର ଲକ୍ଷ୍ୟ ରହୁଛେ ଚେୟାରମ୍ୟାନ ମ୍ୟାଡମ। କିନ୍ତୁ ସେଇ ସମିତି ମେମ୍ବର ଗତ ବର୍ଷ ନିଜେ ତାକର ଆକାଉଣ୍ଟରୁ ଫୋନ ପେ ଟ୍ରାନ୍ସଫର କରେଇଥିଲେ ସରପଞ୍ଚ ନୁ ପଇସା ମାଗି କରି ବନର କାମ ଲାଗି। ଗାଁ ଜାକିର ପିଲା ଏକତ୍ରିତ ହେଇକରି ନିଜର ଶ୍ରମଦାନ ଦେଇକରି ଯେନ୍ ପଦ୍ମ ବଣ ଲାଗିଥିଲା ସେ ତାକେ ହଟେଇ କରି ଟ୍ରାକ୍ଟରରୁ କିଛି ଫିକିଥିଲେ, ଭାଏଲ ଗାଧି ବୁଡ଼ି ପାରମୁ କାଁ ବୋଲିକରି। ସେଇ ସମିତି ମେମ୍ବରକେ 3 ମାସ 4 ମାସ ନୁ ଆମେ ଗୋଡ଼ ଧରୁଛୁ, ମନ ଧରୁଛୁ, ସତ୍ୟତା ଅଛେ କି ନାନ ଆପଣ ପଚରେଇ କରି ଚେମ୍ବରକେ ଡାକି କରି ପଚରାବେ ଯେ ସେଇ ବନର କାମ ଯଦି କରେଇ ପାରିଥିତେ ଆମେ ଧନ୍ୟବାଦ ଜ୍ଞାପନ କରିଥିତୁ। ତାପରେ ସ୍କୁଲର କାମ କରୁନ୍ କି ଯେନ୍ କାମ କରୁନ୍, ଆମେ ତାହାକୁ ହିଂସା ଅହଙ୍କାର ନାଇଁ ହେବାର ଆଜ୍ଞା। କେନ୍ତା ହିସାବେ ଆପଣ ଦଳୀୟ ହିସାବେ ଗୁଟେ କାର୍ଯ୍ୟାଦେଶ ଦେଇଛନ୍ ସମିତି ମେମ୍ବରକେ, ସରପଞ୍ଚ ବି ଆପଣଙ୍କର ଲୋକ, ଇଞ୍ଜିନିୟର ପଚରାଲେ କ୍ୱେଶ୍ଚନ କଲେ ସେ କହୁଛନ୍ ଯେ ବିଶିପାଲି ଗୁଟେ ରାଜନୀତିଆ ଗାଁ ଏ, ଭିଡିଓ ବନାସନ୍, ବିରୋଧ କରସନ୍। କାହିଁ ଆଜ୍ଞା, ତାକର ଲୋକ ତ ଆଜକେ ଯେତକି ଦିନ ବିଶିପାଲି ଇତିହାସ ସୃଷ୍ଟି ହେଲାନ, ସବୁବେଲେ ତାକର ଲୋକ ହେଇ ସରପଞ୍ଚର ପାଖିଆ ଲୋକ ହେଇ କଲ୍ୟାଣ ମଣ୍ଡପର ଛତ ପକେଇଛନ୍। ଗୁଟେ ବି ଠିକା କାମ ଆଜି ଦିନ ତକ ବିଶିପାଲିର କୌଣସି ଜଣେକ ବ୍ୟକ୍ତି ଗୁଟେ କାମ ନାଇଁ କରବାର, ତାହେଲେ କେନ୍ସି ତ ବିରୋଧ ନାଇଁ କରି ଆଜ୍ଞା, କେନ୍ସି ତ ବିରୋଧ ନାଇଁ କରି। ଆମର ଦାବି ଇଟା ରହୁଛେ ଯେ ଯେନ୍ କାମ ହଉଛେ ବରକସ କରି କାମ ହଉ, ଗାଁର ପିଲାମାନେ ତଦାରଖ କରୁନ୍, ଆମର ଗାଁର ପିଲା କାମ କରୁନ୍, ସେଇ କଥାକେ ଆମର ଅବଜେକ୍ସନ ରହୁଛେ। ବନର କାମ, ଲେବର ନାଇଁ ମିଲବାର, ଲେବର ଯଦି ନାଇଁ ମିଲବାର, ଶ୍ରୀଗିଡ଼ା ବୈପାଲି ରାସ୍ତାରେ ଟ୍ରେଞ୍ଚ କମ୍ପାଉଣ୍ଡ ଆପଣ ମାନେ କେନୁ ଲେବର ପାଇଲେ ଯେ ଆନି କରି କରେଇଛନ୍ ଆଜ୍ଞା? ଶ୍ରୀଗିଡ଼ାର ବନର କାମ କେନ୍ତା JCB ରେ କରା ହଉଛେ? କାଣା ମେସିନ ଲଗା ଯାଇ ନାଇଁ ପାରିଥିତା କେଁ? ଆପଣ ମାନେ ଚେୟାରମ୍ୟାନ, ବିଡିଓ ଯଦି ଚାହିଁଥିତେ। ଗୁଟେ ଗାଁ ଯେହେତୁ ବର୍ବାଦ ହେଇଯାଇକରି ବଇଛେ, ଆବହମାନ କାଳ ଯୁଗରୁ ମାଟ ଡଲେ ଉଠା ଡୋଲେ ହେତେଲ। ଗୁଟେ ରାଜନୀତିଆର କାଣା କର୍ତ୍ତବ୍ୟ ନୁହେସେ କେଁ? ଗୁଟେ ସମିତି ମେମ୍ବର, ସରପଞ୍ଚ, ଚେୟାରମ୍ୟାନର? ଆପଣ ଯେନ୍ ଗୁଟେ ଏସି କୋଠରୀ ଭିତରେ ବସିକରି ଖାଲି ଅର୍ଡର ଇସ୍ୟୁ କରୁଛନ୍ ଚେୟାରମ୍ୟାନ ମ୍ୟାଡମ, ଆପଣଙ୍କର କର୍ତ୍ତବ୍ୟ ନୁହେସେ କେଁ ବିଶିପାଲିକେ ଭିଜିଟ କରି କରି ଆସିକରି ଆମର ଦୁଃଖ ଦୁର୍ଦ୍ଦଶା ଦେଖବାରଟା ଆପଣଙ୍କର କାଣା କାମ ନୁହେସେ କେଁ? ସ୍କୁଲ ବିଲ୍ଡିଂ ଦେଖୁନ୍, ଭାଙ୍ଗି କରି ପଡ଼ିଛେ, ତାର ଇଟା ପଥର ସବୁ ସମିତି ମେମ୍ବର ନେଇ ଯାଇଛନ୍ ତାକର ଘରକେ ଆଜ୍ଞା। ସେହି ଇଟା ଯଦି ଥିତା, ଆମେ କମ ସେ କମ ସ୍କୁଲର ବାଉଣ୍ଡ୍ରି ଡେଙ୍ଗା କରିଥିତୁ, କି କେନ୍ ମନ୍ଦିରଟେ ବନେଇଥିତୁ, କି ଆଉର କାଣା ଗୁଟେ କରିଥିତୁ। ସେ ଇଟା ବି ଟ୍ରାକ୍ଟର ଲଗେଇକରି ଚାର ଟ୍ରିପ, ପାଞ୍ଚ ଟ୍ରିପ ଇଟା ଗୁଟା ଇଟା ବୋହି ନେଇ ଯାଇଛନ୍। ଖଣ୍ଡିଆ ଇଟା ଗୁଡ଼ା ଦୁ ଆମର ଗାଁ ଜଣକର ଭାଇର ଘର ସାମନାରେ ପକେଇ ନେଇଛନ୍। ସେଇ କଥା ବି ଆମେ ଇଞ୍ଜିନିୟର ଆଜ୍ଞାକୁ ଡାକି କରି କହିଛୁ। ଆର୍ ସେ ବୋଧହୁଏ କହିଛନ୍ ସମିତି ମେମ୍ବରକେ, ଯେନ୍ଟା କି ମୁଇଁ ରିକଭରି ଦେମି ଇଟା ବୋଲିକରି କହିଛନ୍। ମାନେ ନିଜେ ନିଜକେ ଚୋର ସାବ୍ୟସ୍ତ କରେ ହେଇଛନ୍ ସମିତି ମେମ୍ବର ସିରିଗଡା ପଞ୍ଚାୟତର। ଇଟା ଚୁରେଇଛନ୍ ସ୍କୁଲରୁ, ଦିନର ଦୁଇପହରେ ଲୁଟିଛନ୍, ଡକାତି କରିଛନ୍। କାଁ କରି ଆମର ଚେୟାରମ୍ୟାନ ବ୍ଲକରେ ବସିଛେ, ଏଥିର୍ ଲାଗି ଧାକ୍ ଦେଖଉଛନ୍ ଗାଁ ଭିତରେ ଆଜ୍ଞା। ଗାଁକେ ପଶବାର ତାକତ ନାଇଁ ଥାଇ ତାକର। ଯେନ୍ କାମଟା ନାଇଁ ପୁଷା ସେ କାମ ଆମର ସମିତି ମେମ୍ବର କରବା ବୋଲି ଆପଣ କେଭେ କହି ନାଇଁ ପାରି, କିନ୍ତୁ ସ୍କୁଲର କାମର କାର୍ଯ୍ୟାଦେଶ କେନ୍ତା ହିସାବେ ଆପଣ ଦେଇନେଲେ? ଜବ ଦିନ ତକ ସିରଗିଡ଼ା ପଞ୍ଚାୟତର ସମିତି, ସରପଞ୍ଚ ବନର କଟାର କାମ ନାଇଁ କରବେ, ହେତକି ଦିନ ତକ ତାହାକୁ ବିଶିପାଲିର କୌଣସି କାମ କରି ଦିଆ ନାଇଁ ଯାଏ। ମୁଇଁ ଭିଡିଓ ବାର୍ତ୍ତା ଜରିଆରେ ଆପଣଙ୍କୁ ସୂଚାଇ ନେବାରକେ ଚାହୁଁଛେ। ଯଦି କାମ କରବେ, କଲେକ୍ଟର ନୁ ଯାଇକରି RDC ତକ୍ ଆର୍ CM office ତକ୍ ଯାଇକରି ବସମୁ, ଗୁଟେ ଗୁଟେ ଇଟା ଗନା ହେବା, ପ୍ରପରଲି ଚେକ୍ କରା ହେବା, ଭିଡିଓ କେନ୍ତା ବନା ଯାଏସି, ତାପରେ ଦେଖବେ ପୁରା ପୁରା କମ୍ପ୍ଲେନ ଇସ୍ୟୁ କରା ହେବା ଆଜ୍ଞା। ଆମେ ଅହଙ୍କାର ନାଇଁ କରବାର, ବୋଧ ହୁଏ ଆପଣ ଅନାସ୍ଥା ପ୍ରସ୍ତାବରେ ପଡି ଯିମି, କାଲକେ ଗୁଟେ ସମିତି ମେମ୍ବରକେ ହରେଇ ନେଲେ ବୋଲିକରି ତାକର ଆଡ଼କେ ଘିଚି ହେଇକରି ସ୍କୁଲର ଭାଙ୍ଗି କରି ଆଜ୍ 4 ମାସ ଗଲା ପରେ ବି ଖରା ଛୁଟି ସରଲେ ଆମର ଗାଁର ସ୍କୁଲର ଛୁଆ କେନୁ ବସବେ, ଇଟା ବି ଗୁଟେ ଭାବବାର ବିଷୟ ହଉଛେ ଚେୟାରମ୍ୟାନ ମ୍ୟାଡମ ଆଜ୍ଞା। ବିଡିଓ ଚେୟାରମ୍ୟାନ ଅର୍ଡର ଦେଇଛନ୍ ସମିତି ମେମ୍ବରକେ କାମ କରବା ସ୍କୁଲର ବୋଲିକରି, ଇଥିର ରୋକଠୋକ ପ୍ରମାଣ ମୋର ପାଖେ ଅଛେ। ତାପରେ ଯାକ ମୁଇଁ ଆଜକା ଆପଣଙ୍କର ସାମନାକେ ଆଇଛେ ଯେ ହୁଏତ କାଲି ଅନାସ୍ଥା ଗୃହୀତ ହେଇଯିବା କେଁ, ଇ ଭୟରେ ଆପଣ ସମିତି ମେମ୍ବରକେ କାମ ଦେଇଛନ୍। କାମ ଦଉନ୍, ଆମକୁ ଫରକ ନାଇନ, କିନ୍ତୁ ବନ କଟାର କାମ ବି କରୁନ୍। ଆର୍ ଜବ ତକ ବନ କଟାର କାମ ନାଇଁ ହେବା, ମାଟ କାମ ନାଇଁ ହେବା, ସେତକି ଦିନ ତକ କୌଣସି ପ୍ରକାରର ସରପଞ୍ଚ ସମିତି ଦ୍ୱାରା କୌଣସି ଗୁଟେ ଡଲା ମାଟ ବି ପକେଇ ଦିଆ ନାଇଁ ଯାଏ। ଇଟା ମୁଇଁ ଭିଡିଓ ବାର୍ତ୍ତା ଜରିଆରେ ସତର୍କ ସୂଚନା ଦେଇ ନଉଛେଁ। ଆର୍ ଯଦି ବିନ ମାନି କରି ସେଇ କାମ କରବେ, ତାର ପରିଣତି କେତେ ଭୟଙ୍କର ହେବା, ହେଟା ବି ଆପଣମାନେ ଦେଖବେ ଆଜ୍ଞା। ଆମେ କହି କରି ଆଗତୁରା ଯତେଇ ହେବାର ନାଇନ। କାଁ କରି ଗୁଟେ ଗାଁକେ ଗଣ୍ଡଗୋଳ ପରିସ୍ଥିତିରେ ସୃଷ୍ଟି କରୁଛନ୍ ସମିତି ମେମ୍ବର ଆର୍ ଚେୟାରମ୍ୟାନ ଆମର ବସିଛେ ବୋଲି ଧାକ ଦେଖଉଛନ୍। ଏତେ ଧାକ ଯଦି କମେଇଛ ଅଛନ୍ ସମିତି ବାବୁ, ବନର କାମ କାଏଁ ନାଇଁ କରି ପାରଲ? ବାର ବାର କୁହା ହେଇଛେ, ଗୁଟେ ପକଲେନ ମେସିନ ଆଗରୁ ଡକା ଯାଉ। ଗତ ବର୍ଷରୁ ଅନୁରୋଧ କରା ହଉଛେ, ଗୋଡ଼ ଧରା ହଉଛେ, ଫୋନ କରିଛୁ, ଭେଟିଛୁ କରି ବି କହିଛୁ, କିନ୍ତୁ ସତ୍ ସାହସ ଜୁଟେଇ ନାଇଁ ପାରଲ। ଆର୍ ଇହାଦେ ଗୁଟେ ଯୁଡ଼େ ପିଲାକୁ ଧରିକରି, ଆମର ପିଲାକୁ ଧରିକରି ଯେନ୍ ଗଣ୍ଡଗୋଳ ପରିସ୍ଥିତି ସୃଷ୍ଟି କରିକରି କାମ କରବାରକେ ଯେନ୍ ଅପଚେଷ୍ଟା ଚାଲିଛେ, ଇଥୁ ନିବୃତ୍ତ ରହ, ନା ତ ଯେନ୍ ଅପ୍ରୀତିକର ବାତାବରଣ ସୃଷ୍ଟି ହେବା। ଇଥିର୍ ଲାଗି ସହେଲାରେ କାର୍ଯ୍ୟରତ ଚେୟାରମ୍ୟାନ, ବ୍ଲକ ଚେୟାରମ୍ୟାନ ଆଜ୍ଞା, ଆର୍ ସିରଗିଡ଼ା ପଞ୍ଚାୟତର ସମିତି, ସରପଞ୍ଚ ହିଁ ଦାୟୀ ରହେବେ। ଇଟା ଯେତ୍କି ଲୋକ ଦେଖୁଛନ୍, ଆପଣମାନଙ୍କର ସାମନାରେ ତଥ୍ୟ ଭିତ୍ତିକ, ତଥ୍ୟ ଆଧାରିତ ଗୁଟେ ପ୍ରମାଣ ମୁଇଁ ଆପଣମାନଙ୍କୁ ଦେଖେଇ ନଉଛେ ଆଜ୍ଞା। କେନ୍ ଅବସ୍ଥାରେ ବନ୍ଦ ପଡ଼ିଛେ ଦେଖୁନ୍, ଯେ ଇ ଗାଁର ମା ମାଉସୀ ମାନେ, ଇ ଗାଁର ଜନସାଧାରଣ କେନ୍ତା ହିସାବେ ଚଲୁଥିବେ, ଯେ ଦଶା କାର୍ଯ୍ୟ କଲ୍ୟାଣତେ ପଡ଼ଲେ କେନ୍ତା କରି ଗଧା ବୁଡ଼ା କରୁଥିବେ, ଆପଣମାନେ ଦେଖୁନ୍ ଆଜ୍ଞା। ଇ ଗୁଲଗୁଲା ତଥ୍ୟଟେ ଦର୍ଶକ ମାନେ ଦେଖୁନ୍, ଆପଣମାନେ ଦେଖଲେ ଗୁଲଗୁଲା ଲାଗୁଛେ ଗୁଟେ ମନୁଷକେ। ଇଟା କାଣା ମା ଜାତ ହେଇକରି ଚେୟାରମ୍ୟାନ ଆଜ୍ଞାକର ମନ ତରଲି ନାଇଁ ପାରଲା କେ? ସ୍କୁଲର କାମର କାର୍ଯ୍ୟାଦେଶ ଦେବେ ଯେ ଆମର ସମିତି ପଇସା କମାବେ, ଠିକା କରବାରକେ ଆପଣ ସମିତି ଗଠନ କରିଥିଲେ କେ? ଆପଣ ଠିକା କରବାରକେ ସମିତି, ସରପଞ୍ଚ ଗଠନ କରିଥିଲେ କେ? ଆମେ ନିଜେ ଲଢ଼ିଛୁଁ, ନିଜେ ଜିତେଇଛୁଁ, କିନ୍ତୁ ଆମକୁ ଏଜ୍ ପର କରି କରି ଯେନ୍ଟା ଡେଭଲପମେଣ୍ଟାଲ ୱାର୍କ ଗୁଡ଼ାକ ଛାଡ଼ି କରି ଇହାଦେ ଠିକା ସଂସ୍ଥାରେ ଜଡ଼ି ଦେଇକରି ସିରଗିଡ଼ା ପଞ୍ଚାୟତର ସରପଞ୍ଚ, ସମିତି ଚେୟାରମ୍ୟାନର ଦମେ ଉଛଲୁଛନ୍। ଇଟା କେତେ ଦୂର ତକ ନ୍ୟାୟ ଉଚିତ ହେ? ପବ୍ଲିକ ଆଜ୍ଞା ମାନେ ଆପଣ ମାନେ ବିଚାର କରବେ ଆଜ୍ଞା। ଜୟ ଶ୍ରୀ ରାମ।